ଋଷି ମୁନି ମାନେ ପୂଜା କରୁଥିଲେ, ପାର୍ବତୀ ଦେବୀ ପୂଜା କରୁଥିଲେ। ଆରୁ ଇଟାନେ ତାଙ୍କର୍ ଚିହ୍ନ ବର୍ଣ୍ଣ ପାଇଲୁ। ଓହ୍ଲି ପଲେ ସିଧା ତଲକେ ଛିଙ୍ଗଲି ଯିବନ ପୁରା। So hey friends, good morning, welcome back to my new vlog. I hope ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ବି ଏକ ନମ୍ବର ଅଛେ। ତ ଆଜି ଡେଟ୍ ହଉଛେ 12 ଆଉ ଟାଇମ୍ ହଉଛେ ପାଖାପାଖି 10:30। ତ କାଫି ଠିକ୍ ଟାଇମ୍ ତ ଠିକ୍ ଅଛେ, ବାକି ଆଜି ଆମେ ଯାଉଛୁଁ ଗୁଟେ ଜାଗା ବୁଲି, ଯେନ୍ଟା କି ଆପଣମାନେ ବହୁତ ଲୋକ୍ ଜାନିଥିବେ, ଯେନ୍ଟା କି ଭୀମଡୁଙ୍ଗରି, ବଲାଙ୍ଗୀରରୁ ପାଖାପାଖି 20 କିଲୋମିଟର ହେବା। ତ ସେ ଯାଏ ବହୁତ ଦିନ ପ୍ଲାନିଂ କରିଥିଲୁ ଯିବାର୍ ଲାଗି, ବାକି ଆଜି ଫାଇନାଲି ଯିବାର୍କେ ସୁବିଧା ହେଲା, ଯେନ୍ଟା କି ମୋର୍ ଦାଦାଟେ ଆସୁଛେ, ତ ସେ ଅଚାନକ କହେଲା କି ଯିମା ବୁଲି ବୋଲିକିରି। ତ ଆମେ ଯାଉଛୁଁ ଇହାଦେ ଭୀମଡୁଙ୍ଗରି ବୁଲି। ଆଉ ଭୀମଡୁଙ୍ଗରି କେନ୍ତା ଅଛେ କାଣା, ମୁଇଁ ତ ଆଜି ଫାର୍ଷ୍ଟ ଟାଇମ୍ ଯାଉଛେଁ। ସୋ ଆପଣମାନକେ ମୁଇଁ ଫୁଲ୍ ଟୁର୍ ଦେମି, ଦେଖାମି କେନ୍ତା ଅଛେ, କେନ୍ତା ଲୋକେସନ୍, କେନ୍ତା ଭ୍ୟୁ, କେନ୍ ଜାଗାରେ ଅଛେ। ତ ମୋର୍ ସାଙ୍ଗେ ଲାଗି ରହୁନ୍, ମୁଇଁ ଆପଣମାନକେ ସବୁ ଦେଖଉଛେଁ। ତ ଅଧା ଘଣ୍ଟାର ଜର୍ଣ୍ଣି ପରେ ଆମେ ଇଟା ବାହାରଲୁ ବଲାଙ୍ଗୀରରୁ, ଇହାଚିନ୍ ଆମେ ପହଞ୍ଚିଛୁ ଇଟା ଭୀମଡୁଙ୍ଗରି। ମୋର୍ ସାଙ୍ଗେ ଅଛେ ମୋର୍ ଦାଦା ଇଟା। ତ ଦେଖୁଁ, ଷ୍ଟାର୍ଟିଂ ତ ଏନ୍ତା କିଛି ଅଛେ, ଦେଖିପାରୁଥିବେ। ଆରୁ ଇହାଦେ ଆମେ ଯାଉଛୁଁ, ସାଙ୍ଗେ ସାଙ୍ଗେ ପହଞ୍ଚିନୁ ବୋଲେ ଆମେ ଯାଉଛୁଁ ଉପରକେ, ଆର୍ ଆପଣଙ୍କୁ ମୁଇଁ ଦେଖାମି କେନ୍ତା ଭ୍ୟୁ ଆସୁଛେ ଆର୍ କେନ୍ତା ଲୋକେସନ୍ ଅଛେ ଯେ। ତ ଇଟା ଏନ୍ତା ଅଛେ, ଆଘୁ ତ ନାଇଁ ଥାଇ ଏନ୍ତା ପାଉଚ୍ ଫାଉଚ୍, ଏବେ ତ ବନେଇ ଦେଇଛନ୍। ଇଟା ବହୁତଟେ ସିଢ଼ି ଉପରକେ। ଭାଇ, ଭାଇ ସାହେବ, କଡ଼ା ଦିଶୁଛେ ପୁରା। ଗନି କରି ବତାମୁ। ହଁ, ଆସଲା ବେଲେ ଗନି କରି କହେମି କେତେଟା ଅଛେ ଯେ। ଖାଇକିରି ଫେର୍ ନି ଆସି ହାଲତ ଖରାପ ହେବା, ଜନା ପଡ଼ଲାନ ଏତେ ବେଲୁ। ଇନୁ ଦୁଇଟା ରାସ୍ତା ଅଛେ, କେନ୍ ଆଡ଼େ ଯିମୁ ଭାବି ନାଇଁ ପାରବାର୍। ବାକି ଯିବା ତ ପଡ଼ବା କେନ୍ ଆଡ଼େ ଗୁଟେ। ଓହୋ, ପ୍ରବେଶ ଲେଖା ହେଇଛେ, ପୂଜା ପୂଜି କରସନ୍, ପୂଜା ଏକା ହଉଛେ ଇନୁ। ମୁଇଁ ସୁଜ୍ ପିନ୍ଧିଛେଁ ତ ଯିବାଟା ଠିକ୍ ନାଇଁ ସେ। ନାଇଁ ଯିମୁ ଇହାଦେ, ପରେ ଦେଖମା। ଇଆଡ଼େ ଆଉ ନାଇଁ ନ ରେ ବାବୁ, ପାହାଡ଼ ଇଆଡ଼େ କ୍ଲୋଜ୍ ଅଛେ। ତ କାଫି ବୁଆ। ତ ଟିକେ ଦୂର ଆସଲା ପରେ ଫିର୍ ଆମକେ ଇନେ ଗୁଟେ ଚକ୍ ଭଲିଆ ପଡ଼ିଛେ, ଦୁଇଟା ରାସ୍ତା ଅଛେ ଫିର୍, ଗୁଟେ ଷ୍ଟ୍ରେଟ୍ ଯାଇଛେ ଆଉ ଗୁଟେ ଲେଫ୍ଟ ସାଇଡ୍। ତ ଇଟା ଯେହେତୁ ଛୋଟ ଅଛେ, ଏନକେ ନାଇଁ ଯିବାର କଥା, ସିଧା ଯିବାର କଥା। ଇଟା ହେଇପାରେ ଭଲ୍ ରାସ୍ତା ଯୋଉସି। ତ ଏତ୍କି ଦୂର ଆସଲା ପରେ ଫିଲହାଲ ପାନି ମିଲଲା, ଜୀବନ ଟିକେ ବଞ୍ଚବା ଇହାଦେ। ଏତ୍କି ଆସିକରି ତ ମୋର୍ ହାଲତ ଖରାପ ହେଇଗଲା। ତ କ୍ୟାମେରାରେ ନାଇଁ ଜନା ପଡୁଥିବା, ବାକି ଝାଲ ଦେବାର ଷ୍ଟାର୍ଟ ହେଇଗଲାନ ବହୁତ, ମୋର୍ ପୁରା ହାଲତ ଖରାପ ହେଇ ସାରଲାନ। I think ଅଧା ରାସ୍ତା ଆଇଛୁଁ ଭଲିଆ ଲାଗୁଛେ, ଆର୍ ବାକି ଏତ୍କିରେ ମୋର୍ ହାଲତ ଖରାପ ହେଇ ଝାଲ ଦେଇଦେଲାନ ପୁରା। ଫିର୍ ହୁଡ଼ିଟେ ପିନ୍ଧିଛେଁ ବୋଇଲେ ତ ଆଉ ବେଶୀ ପୁରା। ବାକି ଭ୍ୟୁ ଦେଖ ଯେ କେନ୍ତା ଅଛେ ଖାଲି। ଇଟା ଦେଖ ଫଟୋସୁଟ୍ ଏରିଆ, ଯେ ଫଟୋ ଫୁଟା ହେଇପାରବେ ଇନେ ଅଛେ, ହେଥିର୍ ଲାଗି ଏରିଆ ଛଡ଼ା ହେଇଛେ। ପଥରା ଅଛେ ପାହାଡ଼, ଇଟା ଫେର୍ ଅଧାରୁ କଟି ଯାଇଛେ କେଁ ସେଟା। ତ ସୁଜ୍ ଖୋଲିଦେଲୁ ଇହାଦେ, ଆଉ ଦେଖୁଁ ଆଗକେ ତ ମନ୍ଦିର ଅଛେ, ଆଉ ମନ୍ଦିର ଦେଖୁଛୁ କେନ୍ତା ଅଛେ ଯେ ଇଣ୍ଟରଫେସ୍। ତ ମନ୍ଦିର ଉପରକେ ଇଟା ପୁରା ପଲେଇ ଆସ୍ନୁ, ଇଟା ଟପ୍ ଭଲିଆ ଲାଗୁଛେ, ବାକି ଏତ୍କି ପାଖେ ଟପ୍ ଥିବା ଭଲିଆ ମତେ ତ ନି ଲାଗବାର୍, ଆର୍ ଥିବା ତେଲ୍ ଭଲିଆ ଲାଗୁଛେ। ପୁରା ହିଲ୍‌ର ଟପ୍ ଏ ଇଟା। ତ ଦେଖଉଛେଁ କେନ୍ତା ଅଛେ ଯେ ଇନୁ ଭ୍ୟୁ କେନ୍ତା ଅଛେ ଖାଲି। ଇଟା ପାଖେ ତ ସବୁଆଡ଼େ ଖାଲି ଜଙ୍ଗଲ ଦିଶୁଛେ, ଆର୍ କିଛି ନାଇଁ ଦିଶବାର୍ ରେ ବୁଆ। ଗାଁ ଦିଶୁଛେ ଯେ ବାକି ଖାଲି ଜଙ୍ଗଲ ଦିଶୁଛେ, ଆର୍ ପାହାଡ଼ ପର୍ବତ ଖାଲି ଲାଗିଛେ ସବୁଆଡ଼େ। ତ କାଫି ବେଲ୍ ଇନେ ବୁଲନୁ ଟିକେ, ଆମେ ଫଟୋ ଫୁଟା ବି ହେଲୁ। ଆରୁ ଇନେ ବହୁତଟେ ଲୋକ୍ ଆସିଗଲେ ବୋଇଲେ ଟିକେ ଲାଜ୍ ଲାଗଲା ସତ୍ କହେମି ବୋଇଲେ, ହେଥିର୍ଲାଗି ସବ୍ ଗଲେ ଆର୍ ହେଥିର୍ଲାଗି ବ୍ଲଗିଂ କରୁଛେଁ। ଆଉ ଇହା ଦେଖ, ପ୍ଲେସ୍‌ଟା ପୁରା ଖାଲି ଖାଲି। ଆଉ ଇ ଜାଗାରେ ପୂଜା ବି ହେସି, ମୁଇଁ ନାଇଁ ଜାନି, ମାଡ଼ି ଦେଇଥିଲି ନ ଯେ। କିଛି କଥା ନାଇଁ, ଆମର୍ ଦେବତା ତ କାଣା ଅଛି, ଜୁହାରଟେ କରିଦେନି ଫେର୍। ତ ଇହାଚିନ୍ ଆମେ ତ ପ୍ଲାନିଂ କରୁଛୁଁ ଯେ ଯିମୁ ଇହାଚିନ୍ ସେ ବୋଟିଂ ଇଆଡ଼େ କେନ୍ ଆଡ଼େ ହେସି ଫେର୍ ବଏଲେ ଯିମୁ ସାଡ଼େ, ବୋଟିଂ ହେସି, ସାଡ଼ୁ ଟିକେ ଯିମା, ବୁଲି ବୁଲା କରି ଫେର୍ ଆଏସୁଁ ବଏଲେ ତ ଅବଭିୟସଲି ଏକା ଯିମା ବୋଟିଂ ଆଡ଼େ ବି, କେନ୍ତା ହେସି କାଣା ଯେ। ତ ଏଇଟା ଇଫାଲକେ ଆସଲେ ମନ୍ଦିର୍ ଅଛେ, ଏଇଟା ପୂଜା ହଉଛେ। ଏଇନେ ଗୁଟେ ଗୁମ୍ଫା ଭଲିଆ ହେଇଛେ, ଆଉ ଏଇନେ ମନ୍ଦିର୍ ଅଛେ, ତ ଦେଖି ଯିମା ଟିକେ ମନ୍ଦିର୍କେ ପଲେଇ ଯିମା। ତ ଏନ୍ତା କିଛି ଅଛେ ଦେଖୁନ୍, ଏଇଟା ପୁରା ଗୁମ୍ଫା ଏ। ଏଇନେ ମନ୍ଦିର୍ ଅଛେ, ଦେଖି ପାରୁଥିବେ ପଥର ଭିତରେ ପୁରା। ଶିବାୟ ନମଃ, ଶ୍ରୀ ଶ୍ରୀ ଭୀମଶଙ୍କର ବାବାୟ ନମଃ। କେଭନୁ ଅଛି ମନ୍ଦିରଟା ଆକ୍ଚୁଆଲି ଷ୍ଟାର୍ଟିଂ? ହଁ। ଇଟା ଆମେ ପୂଜା କରବାଟା ଏଠାନେ ବାପା। ଏଠାନେ ଆମେ 20-30 ବରଷ ହେଲାନ କରୁଛୁଁ। ଏଠାନେ ପୂର୍ବରେ ଦେବାଦେବୀ ମାନଙ୍କୁ ଇ ଲିଙ୍ଗକୁ ଋଷିମୁନି ମାନେ ପୂଜା କରୁଥିଲେ, ପାର୍ବତୀ ଦେବୀ ପୂଜା କରୁଥିଲେ। ଆରୁ ଏଠାନେ ତାଙ୍କର ଚିହ୍ନ ବର୍ଣ୍ଣ ପାଇଲୁ। ଆରୁ ଲିଙ୍ଗ ବି ଏଟା ନର୍ମଦାରୁ ଆନିକରି ବସେଇଛୁଁ। ତଲେ ଲିଙ୍ଗ ଅଛନ୍, ଜ୍ୟୋତିର୍ଲିଙ୍ଗ ଅଛନ୍, ତାର୍ ଉପରେ ଏଟା ଲିଙ୍ଗ ବସେଇଛୁଁ। ଲୋକ୍ ନି ଦେଖଲେ ବିଶ୍ୱାସ ନି କରନ୍ କି ନି? ବିଶ୍ୱାସ ନି କରନ୍ ବୋଲେ ନର୍ମଦାରୁ ଲିଙ୍ଗ ଆନିକରି ସେ ଜ୍ୟୋତିର୍ଲିଙ୍ଗ ଉପରେ ଲିଙ୍ଗ ବସେଇଛୁଁ। ନର୍ମଦାରୁ ଅନା ହେଇଛେ ଏଟା। ତାକୁ ଏଟା ସ୍ଥାପନ ଲିଙ୍ଗ ବାପା। ସ୍ଥାପନ ଲିଙ୍ଗ। କିନ୍ତୁ ଏଠାନେ ପାର୍ବତୀ ଦେବୀ ପୂଜା କରୁଥିଲେ। ଏଟା ଦେଖୁଛ ଇ ବାଟ, ଇ ବାଟ ହଉଛେ ପ୍ରତ୍ୟେକ ମଠକେ ବାଟ ଅଛେ। ପ୍ରତ୍ୟେକ ମଠ ନି ଅଛେ, ସବୁ ମଠକେ ବାଟ ଅଛେ। ଋଷିମୁନି ମାନେ ଇ ବାଟେ ଆସିକରି ଏଠାନେ ପୂଜା ପାଠ କରୁଥିଲେ। ଏଠାନେ ବେଲପତର ପଡ଼େ, ଚମ୍ପା ଫୁଲ ପଡ଼େ, ପ୍ରତ୍ୟେକ ଦିନ ପଡ଼େ। ଭଲ୍ ଲାଗଲା, ବାକି ଭଲ୍ ଲାଗ୍ସି ଏନ୍ତା ଯଦି ଧାର୍ମିକ ଜାଗା ମାନକେ ଆସି ମନ୍ଦିର୍କେ ଯିବେ କି ଯେନ୍କେ ଯିବେ, ଗୁଟେ ଅଲଗା ଭାଇବ୍ସ ଆଏସି, ପୁରା ଗୁଟେ ମୋଟିଭେଟ୍ ଲାଗ୍ସି ଆଉ ବହୁତ ଭଲ୍ ଲାଗ୍ସି। ଆଉ ପୁରା ଗୁଟେ ଡିଫରେଣ୍ଟ ଟାଇପ୍ର ପ୍ଲେସ୍ଟେ। ମୁଇଁ ତ ଦେଖଲି, ମୁଇଁ ତ ନି ଯାଇଥାଇ କେବେ ଏନ୍ତା ଗୁମ୍ଫା ଟାଇପ୍ର ଏନ୍ତା ପୂଜା ହେଲା ଜାଗା, ଏନ୍ତା ପାହାଡ଼ ଉପରେ କେନେ ପୂଜା ହଉଛେ। ଆଉ ବହୁତ ବଢ଼ିଆ ଜାଗା ମାନେ ଅଛେ, ଦେଖଉଛେ ମୁଇଁ। ଆଉ ଇହାସିନ୍ ଫିର୍ ଯାଉଛୁ ଆମେ ଉପରକେ। ତ ଉପରକେ ରାସ୍ତା ଅଛେ, ଉପରକେ ଗଲା ପରେ ଫିର୍ ଆଉ ଟିକେ ହେଲେ ଗୁଟେ ସୁରଙ୍ଗ ଅଛେ, ଆଉ ସୁରଙ୍ଗ ଦେଇକି ଯିବାକେ ପଡ଼ବା। ତ ଦେଖଉଛେ ଆପଣଙ୍କୁ କେନ୍ତା ସୁରଙ୍ଗଟେ ଅଛେ ଯେ। ତ ଦେଖିପାରୁଥିବେ ଏନ୍ତା କାଫି ରାସ୍ତା ଯେ ବହୁତ କାଫି ପତଲା ରାସ୍ତାଟେ। ଭାଇ ସାହାବ, ପୁରା ମସ୍ତ। ଇଏ ବାପରେ, ବହୁତ ବଢ଼ିଆ ପୁରା ଜାଗା। ଭଲ୍ ଲାଗଲା, ବହୁତ ଭଲ୍ ଲାଗୁଛେ। ବାକି ତ ଡରି ପକା ପୁରା, ସବୁଆଡ଼େ ରାସ୍ତା ହେଇଛେ, କେନ୍ କେନ୍ ଆଡ଼େ ଗଲି ପଲେ ସିଧା ତଲକେ ଛିଗିଲି ଯିବନ ପୁରା। ତ ଇଆଡ଼େ ଦେଖୁନ୍ କାଫି ରାସ୍ତା ଅଛେ, ଇନେ ତ ଟିକେ ଅଛେ ଗ୍ରାଉଣ୍ଡ ଭଲିଆ ଦେଇଛନ୍। ଇ ଭୁରକୁଟି ତମେ ଯେନ୍କେ ଯ ପାଇବ ରେ ବାବୁ। ମା ହଁ। ଇମାନେ ଏକା ବନାବେ ଯେ ସେ ଲାଲ କିଲା, ତାଜମହଲ। ତ ଯୋଉ ଯିମା ଆଉ ବୋଟିଂ କେନ୍ ହେସି ସେ ଜାଗାକେ ଯାଇକି ଆପଣଙ୍କୁ ମୁଇଁ ଦେଖଉଛେ। ଆମେ ଏଟା ଆସ୍ଲୁନ ବୋଟିଂ ପାଖ୍କେ, ଯେନେ ବୋଟିଂ ହେସି। ଆରୁ ଏନେ ତ ବୋଟିଂ ବୋଇଲେ ଗୁଟେ ଛୋଟ୍ ବନ୍ଧ ଭଲିଆ ଅଛେ, ବାକି ବୋଟିଂ ସୁବିଧା ଅଛେ ଯେ ନେ ବଡ଼ କଥା। ତ ଏଇ ରାସ୍ତାକେ ଯିମା, ଏଇ ବାଟେ ଯିମା, ଏଇଟା ହଉଛେ ସେ ଏରିଆ ଯେନେ ବୋଟିଂ ହେସି। ଭିଉ କାଫି ମସ୍ତ ଅଛେ, କାଁ ହେଲା ବୋଇଲେ ପାହାଡ଼ ଅଛେ ଚାରିଆଡ଼େ, ପାହାଡ଼ ତଲେ ଏକା ବୋଟିଂ ହଉଛେ। ତ ଏଇଟା ସେ ଏରିଆ ଯେନେ ବୋଟିଂ ହେସି, ବାକି ପାଗ୍ ଖରାପ ହେଇଗଲାନ, ପର୍ଛା ପୁରା ଦେଖି ପାରୁଥିବେ, ମେଘ କେନ୍ତା ପୁରା କଲା କରିଦେଲାନ ବୋଇଲେ ଇଆଡ଼େ ନି ହୁଏନ ବୋଟିଂ ଭଲିଆ ଲାଗଲାନ ପଲାବାରଟା ନ। ତ ଏଟା ଆମେ ଇହାଦେ ଘରକେ ପଲେଇ ଆସ୍ନୁ, କାଁ ହେଲା ଯେ ବୋଇଲେ ଏତେ ଜୋର ବର୍ଷା ହେଲା ଯେ ବୋଟିଂ କାଣା କରବେ, କେହି ଲୋକ୍ ବି ନାଇଁ ଥାଇ, ସେ ବୋଟିଂ କରାବା ଲୋକ୍ ମାନେ ବି ନାଇଁ ଥାଇ। ତ ବର୍ଷା ବହୁତ ଜୋର ହେଇଗଲା, ସେଥିର୍ଲାଗି ମୁଇଁ ଆପଣମାନକେ ମାଫି ମାଗୁଛେଁ, ବୋଟିଂ ଦେଖାଏଁ ବୋଲିକିରି କହିଥିଲି, ଆଉ ନାଇଁ ଦେଖେଇ ପାରିଲି। ତ ନେକ୍ସଟ ଯଦି ଯେବେ ପ୍ଲାନିଂ ହେବା, ନେକ୍ସଟ ଯଦି ଯିମି ବୋଇଲେ ଆପଣମାନକେ ସିଓର ଦେଖାମି ଯେ କେନ୍ତା ବୋଟିଂ ହେସି, କାଣା ହେସି। ଆଉ ତ ମୁଇଁ ତ ପଲେଇ ଆସ୍ଲି, ଆଜି ରୁମ୍କେ ପଲେଇ ଆସ୍ଲିନ। ସୋ ଆଜିର୍ ବ୍ଲଗ୍କେ ମୁଇଁ ଇନେ ଏଣ୍ଡ କରୁଛେଁ। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ ନୂଆ ଅଛନ୍ ସବସ୍କ୍ରାଇବ୍ କରବେ। ଜଲ୍ଦି ମିଲମା, ଜଲ୍ଦି ଗୁଟେ ନେକ୍ସଟ ଭିଡ଼ିଓରେ। Thank you so much for watching. Bye.